ତ ହେଲୋ, ନମସ୍ତେ, କେନ୍ତେ ଅଛ ସମସ୍ତେ? ତ ଆମେ ଏଛେନ୍ ଡୁଲି ଡୁଲା ଗଛ ଗୁଡ଼ା କାକାଣା କାକାଣା ନେଇ ହେଲା ଟାଇମ୍ରେ ଦେଖି ଯୁଆ କରି ପଲେଇ ଯାଉଛୁ। ଆଉ ମାମାର ଗୀତ ଶୁନି। ତ ପୁରା ଦୌଡ଼ି ଦୌଡ଼ି ଆଇନୁ, ହେଲେ ତ ପୁରା ହସ ଲାଗିଯାଉଛେ। ଆର୍ ହାଦେ ନାଲା ନୁଡ଼ି କାକାଣା କାକାଣା ମୁଇଁ ବି ନି ଜାନେ, ରାସ୍ତା ପାର୍ ଦେନି। କେନ୍ତି କରି ଯିମୁ ଗଲା ବେଲକେ ଘରକେ ମୁଇଁ ବି ନି ଜାନେ। ମଗର ଗୀତ ଶୁନବା ଭଲ୍ ଲାଗ୍ସି। ସେଥିର୍ ଲାଗି ଆମେ ପଲେଇ ଆଇନୁ ହାଦେ। ସୁଟିଂ ଚାଲୁଛେ ନା। ୟା ବୁଆ, ହାଦେ ପଡ଼ିଗଲା ବିଚରା ଗୁଟେ। ହସୁଛେ ସୁଚାଡ଼େ। ବିଚରା କ୍ୟାମେରା ମୁହଁେ ହସି ଦଉଛେ, ନାଇଁ ହେଲେ କାନ୍ଦି ପକାତା। ଆରୁ ହାଦେ ମାମା ଗୀତ ଶୁନବାକେ ଆମେ ପହଞ୍ଚି ଗନୁ। ତ ଏଛେନ୍ ମୁଇଁ ଚୁପ୍ ପଡ଼ିଥିମି, ଆର୍ ତମକେ ଟିକେ ଦେଖେଇଦେମି। କା'ଯେ କି କଥା ହେଲେ ସେ ଭିଡ଼ିଓ ବେକାର ହେଇଯିବା। ଆରୁ ଦେଖୁଛ ଚାଲ। ମୋର୍ ଧନର୍ ସଙ୍ଗେ ମୋର୍ ମୁଲାକାତ କରିଦେ, କେତେ ଦୂରେ ସେ ରହି ଯାଇଛେ, ମୋର୍ କଥାକେ ନାଇଁ ବା ବୁଝେ, ଭଗବାନ ଜାନିଛେ।